ତୁମର ମକରର କଥା। ବୋଇଲେ? ଯେତ୍କି ପତି କଲେ ପରେ ସେତ୍କି ଭଲ ପରେ। ତୁଇ ଚାଲି ନାଇଁ ଜାନବୁ, ଆର ବାଟର ଜୁସ୍ ଦେବୁ ନା ଗୋ ମା। ହଁ, ହଁ, ହଁ। ଏ ମୋର କଥା ଶୁନି ଫାଟି ଯିବା ତୋର ଛାତି ଲୋ। ଶୁନ, ଏ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ମାମୁଁ ଗୋ, ଏ ଯେତେ ପତି କଲେ ନାରୀ ନାଇଁ ଅସତୀ। ଏ ଯେତେ ପତି କଲେ ନାରୀ ନାଇଁ ଅସତୀ। କଥା ଶୁନି ଫାଟି ଯିବା ତୋ ଛାତି ଲୋ। ଶୁନ, ଏ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ଏ ରାଧେ ଶୁନ ପୁରାଣ ନୀତି। କେନ୍ତା କେନ୍ତା ଲୋକ୍ କେନ୍ତା କେନ୍ତା କାମ କରଛନ୍ ଆର୍ ଅଚିନ୍ତା ଅଛନ୍। ଆଁ? କହ। ଆର୍ ଇ ଟେରିକେ ନାଇଁ ରୁଚଉଛେ। ନାଇଁ ପରା, ପେରିକେ ନାଇଁ ରୁଚଉଛେ। ମାମୁଁ, ଏଡ଼େ ବଡ଼ ସଂସାର ମଧ୍ୟରେ କିଏ କିଏ କେନ୍ତା କାମ କରଛନ୍ ଆର୍ ଅଚିନ୍ତା ଅଛନ୍ ଜାନିଛ? କିଏ କିଏ? ଆଗୋ ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। ଏନ୍ତା ଗୁଟେ ଥିଲା ଯୁବତୀ ଲୋ, ଦିନେ କେ ବର ଗୁଟେ ପତି ଲୋ, ଦିନେ କେ ବର ଗୁଟେ ପତି। କିଏ ଲୋ? କିଏ? କିଏ ସେଟା ପହଲା କହ। କିଏ? ଦିନକ ଗୁଟେ, ଦିନକ ଗୁଟେ, ଦିନକ ଗୁଟେ। କିଏ ସେଟା? ଦିନକ ଗୁଟେ ପତି ବରଣ କରୁଥିଲା, ହେଲେ ବି ସତୀରେ ଥିଲା। ସେ ନାରୀ ନାଁ କାଣା ଜାନୁଛ? କାଣା? ଆଲୋ ତାର ନାମ ନର୍ମଦା ଲୋ, ରାମାୟଣର କଥା। କହିଲା। ଆଲୋ ତାର ନାମ ନର୍ମଦା ଲୋ, ରାମାୟଣର କଥା। ସତ୍ୟ। ଆର୍ 100 ପତି ବରି ସେ ହେଲା ସତୀ। ଆର୍ 100 ପତି ବରି ସେ ହେଲା ସତୀ ଲୋ। ଶୁନ, ଏ ରାଧେ ଶୁନ, ଏ ବହୁ ଶୁନ ପୁରାଣ ନୀତି। ମକରା ଲୋ। ହଇଲୋ। ଗୁଟେ ନାରୀ ପାଞ୍ଚଟା ପତି କଲେ କାଣା ଅସତୀ ବୋଲା ଯାଏ? ହଁ। ଅସତୀ ନାଇଁ ବୋଲା ଯାଏ। ହେଲେ ଗୁଟେ ନାରୀର ଅସତୀ ଗୁଣ କେନ୍ଟା ଜାନିଛ? କେନ୍ଟା? ମାମୁଁ, ଆଗ ସତ୍ କହେଲାଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ସତ୍ କହେଲାଟି ସତୀ ଲୋ, ଅସତ୍ୟ କହେଲେ ଅସତୀ ଲୋ, ଅସତ୍ୟ କହେଲେ ଅସତୀ। ଆର୍ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ସତ୍ୟ। ହେତି ଲାଗି ପଚରେ ଦେଖ ଆମର ଗାଁ ମାଥି। ହଁ, ହଁ। ମୋର୍ ଘଇତାକେ ମୁଇଁ ଜାଣା କଲେ ବି ବେସାର ଫୁଟା କଥାଟେ ବି ମୋର୍ ଘଇତାକେ ନାଇଁ ଲୁକେ ମୁଇଁ। ହଁ, ହେତି ଲାଗି ମୁଠା ଏଡ଼େ ଏଡ଼େ ଗଡ଼ି ବହିଛ ଯେ। ମାମୁଁ ଗୋ, ଆଗ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ସତ୍ୟ। ଇ ବହୁଟୁରି ତ କଞ୍ଚା ମିଛ୍ କଥା କହୁଛେ ତାର୍ ଘଇତାକେ। ନିଜର ମୁନୁଷକେ ମିଛ୍ କଥା ନାଇଁ କହେବୁ ରେ, ବହୁତ ସତୀ ହେବୁ ବେଲେ। ବୋଇଲେ ତମର ଘଇତାକେ ତମେ ବେସାର ଫୁଟାଟା ବି ନାଇଁ ଲୁକ। ବେସାର ଫୁଟାଟା ବି ନାଇଁ ଲୁକ ନା। ପଚରାମି ଭାଲ। ପଚରା। ଯେ ନା ବାବା। ଇ ମାନେ ପଚା ସତୀଟା। ବେସାର ଫୁଟାଟା ନାଇଁ ଲୁକ କାଁ ବୋଲିକିରି କହ ବଲ। ହେଲା? ଆଲୋ ସତ୍ୟ ଯେ ଭାଷଇଲେ ସେ ସତୀ ବୋଲାଇ। ଯେ ଅସତ୍ୟ କହେ ସେ ନାରୀ ଅସତୀ। ଯେ ଅସତ୍ୟ କହେ ସେ ନାରୀ ଅସତୀ। ପାରେ ଯେ ରତ ତମକୁ ସେ ପିଲା ସତେ କହିଛନ୍? ସତେ କହିଛନ୍ ନା? ସତେ କହିଛନ୍? ପଚରା, ମୁଇଁ ଠକମି କାଁ? ଯେ ରତ, ସେ ପିଲା କାଁ ହେଲା କହୁନ୍ କହୁନ୍ କହିଦେଇଥିବେ, ଛୋଟ ଅଛନ୍, ଛୋଟ ଛୁଆଟେ, ସେମାନେ ଜାନିଛ କି ନାଇଁ? ଯେ ର, ତମକୁ ଯଦି ସତେ କହିଛନ୍ ବୋଇଲେ ସେ ପିଲାକେ କହେବ ଯେ ସେମାନେ ନିଜେ ଆସବେ, ତାପରେ ବିଶ୍ୱାସ କରମୁ ସତେ କହିଛନ୍ କି ମିଛେ କହିଛନ୍ ବୋଲି। ଆଜକା ଆଇବେ କି କାଲକା? ଆଜକା ଆଇବେ କହେବ। ଦେଖ ମାମୁ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲୁଛୁ, ଆଜ୍ ନାଇଁ ହେଲେ କାଲ୍ ପସ୍ତାବ। ଦୁତିର କଥା ମନେ ହେତାବ। ନି ପତକେ ବ୍ରହ୍ମା ଶୟନେ, ଚାଲ ଯିମା ଚାଲ। ଯ, ଯ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର ବର ସଜନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁଛେ କର, ଘିଚିବା ବୁଢ଼ା ଗୁଡ଼ାର। କାଁ ହେଲୁ ରେ? ଇଟା କଥା ବଲି କଥା ହେଲା କାଁ ବୋଲୁଛେ ତିନ ଥର ବାଗେ। ମତେ ମାଡ଼ ବଲି ମାଡ଼, ଆର୍ ଲାତ ବଲି ଲାତ ଦେଲେ କାଁ ବୋଲୁଛେ ତିନ ଥର ବାଗେ। ତତେ ଲାତ ବଲି ଲାତ, ଆର୍ ମତେ ଭାତ ବଲି ଭାତ ଦେଲେ କାଁ ବୋଲୁଛେ ମୋର୍ ତିର୍ନାଥର ମାଏ। ତତେ କାଁ ଭାତ ଦେଲେ ଗୋ? ବାସି ପଖାଳ। ହେଟା ସେ ଗନ୍ତିଆ ଘରଟା, ଇ ଗାଁର ଗନ୍ତିଆ ଘରଟା ଲେ ବାସି ଭାତ ମୁଠେ ଦେଲେ ଜାଣିଛୁ। ପେଚ୍ କରୁଥା, ଗନ୍ତିଆ ଘରେ ଖାଉଛନ୍ ତାର୍। ଶୁନଲୁ, ହେ କୃଷ୍ଣଚନ୍ଦ୍ର ଭଗବାନ କାଁ ବଏଲା? ମୋର୍ ମାନେ କଥା ହେଇଛେ ଗଲେ ଆଇବେ ବଏଲା, ହେଲା ତାର୍ ନାଁ ଧରିଥିଲି, ଟର୍ କଲା, ଟିଭି ଲାଗେ ଠିଆ ହେଲା। ଯା ରେ ଜୀବନ, ଯା ରେ ଜୀବନ, ଯା। ଆଗୋ ମତେ ଦେଲା ଅପମାନ। ହେ କୃଷ୍ଣଚନ୍ଦ୍ର ଭଗବାନ, ଅଟକ ତାଙ୍କର ନାମ। ହେ କୃଷ୍ଣଚନ୍ଦ୍ର ଭଗବାନ, ଅଟକ ତାଙ୍କର ନାମ। ମତେ ଦେଲା ଅପମାନ। ଯା ରେ ଜୀବନ, ଯା। ଯେନ୍ ପ୍ରକାରେ ପିଟି ହଉଛେ ଆର୍ କାଣା ପିଟି ପୁଟା ନାଇଁ ହୋ। ଜୀବନ ସାରା ମୁଇଁ ଏନ୍ତା କାମ ନାଇଁ କରେ ମା। କାଁ ବଏଲା, ବୁଢ଼ା ବୁଢ଼ା ଟୋକା, ବୁଢ଼ା ବୁଢ଼ା ଟୋକା ବଏଲା, ଦେଖ ତ, ମୁଇଁ କେତେ କଥା ଭାବି ଦେଇଛି। କେତେ ଟାଇମ୍। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ଭିକ୍ ପଛେ ମାଗଲେ ଲାମ ପଛେ ମାରେ, ଏନ୍ତା କାମ ଧନ୍ଦା କରି ଲାମ ନାଇଁ ଜାଣିଛୁ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ଭିକ୍ଷା ମାଗି ନେବି ପଛେ ଦିନ ଗମେ ମୁଁ। ଇଧିକ ଜନମ ଗୋ ମାମୁଁ, ଇ ନାରୀ ଜନମ। ଯା ରେ ଜୀବନ, ଯା। ସହଜରେ ଜୀବନଟା ହେଲେ ଯାଉଛେ ଗାଁ ଗୋ ମାମୁଁ ଗୋ। ଆଗ ନାଇଁ କରେ ମୁଇଁ କୁଟୁଡ଼ି କାମ। ନାଇଁ କରେ ମୁଇଁ ଲପଟି କାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ। ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଚାନ୍ଦି ପନ ତଲେ ଲାଇ, ଦ୍ୱାର ଦ୍ୱାର ମାଗିବି ଯାଇ ମା, ଦ୍ୱାର ଦ୍ୱାର ମାଗିବି ଯାଇ। ବୁଲି ନାନା ଦେଶ ଗ୍ରାମ ଗ୍ରାମ, ବୁଲି ନାନା ଦେଶ ଗ୍ରାମ ଗ୍ରାମ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ ମୁଇଁ କାଇଁ ରେ ମା। ଶୁନଲୁ, ଏ ପିଲାର କଥା, ଚାଲ ତ ପିଲାକେ ମତେ ଭେଟେଇ ଦେବୁ। ସବୁ କହେବୁ ତୋର୍ ଲାଗି, ଦେଖ ଦୂତୀ ଏନ୍ତା ହେଲା, ସେନ୍ତା ହେଲା ବଲବୁ, ଚାଲ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। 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 ଆଗୋ ଦୂତୀକୁ ଦେଖି ପୁଛନ୍ତି କନାଇ, ଆଗୋ ପୁଛନ୍ତି କନାଇ କି ବୋଇଲେ ରାଇ, ଦୂତୀ ସହି। ମତେ କହ ଗୋ ତୁମେ ବୁଝାଇ। ସୟନୀ। କୁହ ବୁଆ। କାଇସେ ଗୋ, ମୋର୍ ମାଇକେ ଆନିଦେଲ କେତେ? ତୁମର ମାଇ ନାଇଁ ବୋଲେ ଆର୍ କାଁ ବୋଲେ ଜାନିଛ? କାଁ ବୋଇଲେ? ଆଗୋ କପେସେ ବୋଇଲେ ବାରୁଦ ଶୀଷ, ଆର୍ କାଉଁସେ ଜାଣିବା ଶୃଙ୍ଗାର ରସ। ଆଗୋ ସେ ବୋଇଲା କୃଷ୍ଣ ମୋର ଭଣଜା। ଆର୍ ତମେ କାଁ ବୋଇଲ? ଆଗୋ ସେ ବୋଇଲା କୃଷ୍ଣ ମୋର ଭଣଜା। ତମେ କାଁ ବୋଇଲ? ମୁଁ ବୋଇଲି ବସୁଦେବ ତନୟା, ଶୁଣି ହୋଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। କାଁ ବୋଲମି ସେ? ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲା। ଗୋ। ଗେହ୍ଲାରେ ଯାଉଛି ମୁଇଁ ବରବାସ। ନା ଗୋ ବାବୁ। ଓ। ହେନ୍ତା ବଏଲେ ଆର୍ କାଣା ଗୁଟେ ବିଚାର କଲେ, ଯଦି ପିଲା କହି ପଠେଇଛନ୍, ହେ ପିଲାକେ କହିଦେବ, ଆଇବେ ବଏଲେ ତୁମେ ପରେ ଯିବ ଗୋ ବା। ଆଚ୍ଛା, ମତେ କହି ପଠାଲେ ଗୋ? ହଁ, ତମେ ଯିବ ପରେ। ମୁଇଁ ଯାଉଛେଁ ମୋର୍ ଘରକେ। ଆଗୋ ଦୂତୀ ଚଲିଲେନି ଯଶୋଦା ମା। ରାଜା ତୁମେ ହୋ ଦେଖ ଭଗବାନ। ତମେ ଯାଅ। ହଁ। ଆର୍ ଦୂତୀ ମୁଖୁ ଶୁଣି ପୀତବାସ, ଭାବିଲେ ଯିବି ମୁହିଁ ରାଧା ପାସ। ଧୀରେ ଧୀରେ ପାଦ ବଢ଼ାଇଲେ, ରାଧା ଦୁଆରେ ଯାଇ ମିଳିଲେ। ସଖା। ହଁ, ହଁ। ବାବୁରେ, ଇଟା ଆମର ମାଇ ଘର କେନ୍ତା? ଇଟା ଛାତ ପକେଇଛନ୍ କାଁ ବୋଲଛେଁ। ହେନ୍ତା ଲାଗୁଛେ ସଖା। ଏଟା ତ ପଲେଇ ଆଇଛୁ ହେନ୍ତା ଲାଗୁଛେ। ସଖା, ଉଠେ ଦେଖମା କେଁ? ମାଇ, ଆଗୋ ମାଇ, ମାଇ, ମାଇ ଗୋ। ଆଗୋ ମାଇ, ମାଇ। ସଖା, କେନ୍ତା କର୍ମା ବୋଲୁଛେଁ? କେନ୍ତା କର୍ମା ବୋଲଛ? ହଁ ବାବୁ। ଏ ବା, ଟିକେ ହଲେଇ ହୁଲା କରି ଉଠାବୁ ବୋଲେ କାନୁ ଉଠବା। ସଖା, ହଁ। ଉଠେ ଦେଖେ ନା। ହଁ, ଉଠା, ଏ ବା, ଉଠା। ଆଗୋ ଉଠ ରାଧା ମାଇ, ଉଠ ବହନ। ଆ ଡାକୁଛେଁ ମୁଇଁ ଗୋ ନନ୍ଦ ନନ୍ଦନ। ଉଠ ରାଧା ମାଇ, ଉଠ ବହନ। ଆ ଡାକୁଛେଁ ମୁଇଁ ଗୋ ନନ୍ଦ ନନ୍ଦନ। କେତେ ନିଦ୍ରା ଯାଏ ଉଠ ମୋର୍ ଧନ। ଅଭିମାନ ଛାଡ଼ ଉଠ ବହନ। ମାଇ, ଆଗୋ ମାଇ। ସଖା, କେନ୍ତା ନି ଉଠୁଛେନ୍ ବୋଲୁଛେ? କେନ୍ତା ନି ଉଠୁଛେନ୍ ବୋଲୁଛେ? ଯେତେ ପିଟିଲେ ଟାଣ୍ ବି ନାଇଁ ବୋଲୁଛେ। ସଖା ହୋ, ଉଠ ଗୋ ମୋର ରାସେଶ୍ୱରୀ, ବିବାଦରୀ, କାହେ ନାଇଁ ଶୁନୁଛୁ ମୋର୍ ଗୁହାରି? ଉଠ ଗୋ ମୋର ରାସେଶ୍ୱରୀ, ବିବାଦରୀ, କାହେ ନାଇଁ ଶୁନୁଛୁ ମୋର୍ ଗୁହାରି? ଉଠ ରେ ମୋର ରାଧା ମାଇ, କେତେ କରୁଛୁ ତୁଇ ଗୁହାରି? ଉଠ ଗୋ ମୋର ରାଧା ମାଇ, କେତେ କରୁଛୁ ତୁଇ ଗୁହାରି? ଦୂର ହାତେ କହି ପଠେଇଥିଲ, କେନ୍ତା ନାଇଁ ଶୁନୁଛ ଗୋ ମୋ ଡାକେ, ମୋ ଡାକେ? ଦୂର ହାତେ କହି ପଠେଇଥିଲ, କେନ୍ତା ନାଇଁ ଶୁନୁଛ ଗୋ ମୋ ଡାକେ? ଡାକି ଡାକି ତୋର୍ ଦୁଆରେ ଠକି ହଣି ଦେଲ କେ ମାଇ ଗୋ ମତେ। ଡାକି ଡାକି ତୋର୍ ଦୁଆରେ ଠକି ଭରି ଦେଲ କେ ମାଇ ଗୋ ମତେ। କାଏଁ ନି ଶୁନୁଛ ରାଧେ, ଉଠ ଧନ, ଉଠ ଧନ। ତୋର୍ ପୁରେ ଆସି ଅଛେଁ ମୁଇଁ ରାଧେ ଗୋ ବ୍ରଜମୋହନ। କାଏଁ ନି ଶୁନୁଛୁ, ଉଠ ଧନ, ଉଠ ମୋର ଧନ। ତୋର ପୁରେ ଆସି ଅଛେଁ ରାଧା ମୁଇଁ ଗୋ ବ୍ରଜମୋହନ। ଉଠ ମାଇ ଉଠ, କେତେ କରୁଛ ମତେ ତୁମେ ଗୁମାନ। ହଇ କି ରାଧା ମାଇ, ରାଧା ମାଇ ଗୋ। ଗଜଦନ୍ତ ପଲଙ୍କରୁ ଉଠି କବାଟ ଫିଟାଲୋ ରାଇ ବିମ୍ବାଧରୀ। ଓହୋରେ। କିଏ ସେ ଡାକୁଛ, କିଏ ସେ ଡାକୁଛ ମୋର ନାମକୁ ଧରି, ନାମକୁ ଧରି? ନା, ନା, ରାଧିକା ମା ତୋର ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ ମାଇ, ମୋ ନାମ ଘନଶ୍ୟାମ ଗୋ, ମୋ ନାମ ଘନଶ୍ୟାମ। ଆର୍ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଫେରିଛ ସ୍ୱର୍ଗ ଭୁବନ। ନା, ନା, ରାଧେ ମୋ ନାମ କଳା ବାଂଶରୀ ଗୋ, ମୋ ନାମ ବାଂଶରୀ, ମୋ ନାମ କଂସାରୀ। ଏ ନନୀ। ଓ କଲିଆ। ଏ ଦେଖ ତ ଲୋ ଭାଇ, କେନର୍ ଚୋର୍ ମାନେ ଆସିକରି କେନ୍ତା ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ଆର୍ ଆମର କବାଟକେ ଠକ୍ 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 ପିଟୁଛନ୍। ଯ ତ ପଚରାବ କେନୁ ଆସିଛନ୍ ଯେ ତାକର୍ ନାଁ ଗାଁ ଟିକେ। ହେଟା ଚୋର୍ ମାନେ ଆଇଥିବେ ଭାଇ, ମୁଇଁ ନି ଯାଏ ମା। ଭରକ କରି ଭୁଜାଲି ଭୁସି ଦେବେ ବେଲେ ଭୁସ୍ କରବା। ହଁ, ଯ, ଯ, ପଚରାବ ଯ। ଫିର୍ ପଚରା ଯିମି? ହଁ, ଯ। ଦେଖୁଥିବ ଏ, ଗୋଡ଼ ଘିଚି ନେବେ ଗଲା। ହଁ, ମୁଇଁ ତମର ପଛାଡ଼େ ଅଛେଁ। ଜେନା ଗୋ ବାବୁ। କାଁ ହେଲା ଗୋ ନନୀ? ହଏ, ନନୀ ବୋଲୁଛ? ହଁ। ସମୟ ଆସିଗଲା ମା ଗୋ। ଜେନା ଗୋ ପିଲା। କାଁ ହେଲା? ଏ ବହୁ। କାଁ ବୋଇଲେ? ଏ ବାବୁ ବୋଇଲେ ନନୀ ବୋଲୁଛନ୍। ବାବୁ ବୋଇଲେ ନନୀ ବୋଲୁଛନ୍। ଆର୍ ପିଲା ବୋଇଲେ ଫିର୍ ଟୁକେଲ ବୋଲୁଛନ୍। ପିଲା ବୋଇଲେ ଟୁକେଲ ବୋଲୁଛନ୍। ତ ମୁଇଁ ତ ଜୁଆନ ହେ, ମତେ ଧାଙ୍ଗରି ହେଲେ ବୋଲତେ କି ନାଇଁ? ଆର୍ କାଁ ବୋଲୁଛନ୍? ହଏ, ନା ଗୋ ନନା, ମୁଇଁ ଜୁହାର କରୁଛେଁ। ବୋଲେ ଥା ବୋଲତେ ଗୋ। ହଁ, ଯେ, ଯ, ଭଲ ଭାବେ ପଚରାବ। ଜେନା ଗୋ ବାବୁ ଗୋ। ଓ ବୋ। ତମେ କେନ ଆଇଛ ବୋଲେ, ତମର ନାଁ କାଣା ଗୋ? ଆଗୋ, ଆମେ ଗୋପାପୁରରୁ ଆଇଛୁ। ଯେ ତମର ନାଁ କାଣା? ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ଆର୍ ତମେ କେନୁ ଆସିଛ? ପିଲା। ହଁ। ପିଲା ନାଁ କୃଷ୍ଣଚନ୍ଦ୍ର, ଆର୍ ମୋର୍ ନାଁ ହଉଛେ 14-15, 14-15, 14-15। ବାହା ଗୋ, ଛୁଚୁ ମୂଷା। ଆର୍ ପିଲା ଆଇଛେ ଗୋପାପୁର ବୋଲେ ମୁଇଁ ଆଇଛେ ଖପର ଉପରୁ। ହେନୁ କେନ୍ତା ଆସିଲ ଗୋ? କାଁ କରବୁ ରେ ମା, ହେନକେ ଯାଇଥିଲା ମୋର୍ ମା। କାହିଁ? ମାଖନ୍ ତୁଲି। ହେନେ ଜନମ ହେଇଗଲୁ? ହଁ, ମାଖନ୍ ପଡ଼ଲା ସୁରେ। ହେ ବୋଉ। କାଁ ବୋଇଲେ ଲୋ? ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଗୋପପୁର ଆସିଛନ୍ ଲୋ। କୃଷ୍ଣଚନ୍ଦ୍ର। ଆର୍ ତାଙ୍କର ସାଙ୍ଗେ ପରେ 14-15 ପରେ ଖପର ଉପରେ ଆସିଛନ୍ ଭାଇ। ମା ଗୋ, ଏତ୍କି ନିଶା ରାତିରେ, ଏତ୍କି ସକାଲ ପାଇଲାନ, ସକାଲ ଧର୍ମ କାହିଁ ଆସିବେ କୃଷ୍ଣଚନ୍ଦ୍ର ଭଗବାନ? ମତେ ବିଶ୍ୱାସ ନାଇଁ ଲାଗବା। ମତେ ବି ବିଶ୍ୱାସ ନାଇଁ ଲାଗବା ଲୋ। ନାଇଁ ଲାଗବା। ହୟ, ହୟ। ଯେ ରହ ତ, କଥାଟେ ପଚରାମା, କହିପାରବେ କି ପଚରା ତ? ଆଗୋ! ହଁ, ହଁ। ବାପରେ! ଇ ଆମେ ଆଲେନ କଥା ପଚରାବ। ଏତେ ସୁଲ ବାର କାଁ ହେଲା ଯେ? ରାତି ବିତି ଆମକୁ କାହାକେ ବିଶ୍ୱାସ ନାଇଁ ଲାଗ୍ସି। ଯେ ଟିକେ ତମେ ଖୁଲିଦେଲେ ବାବୁକେ ସମୟ ଦେମି। କେନ୍ କେ? ତମେ ଟିକେ ଯାକ ମେଲା କରିଦେ, ବାବୁକେ ସମୟ ଦେମି। କେନ୍ କେ? ଭିତରକେ ତମର। ଯିବା ଲାଗି ମନ ମନେ ଯାଉଛେ। ଘରେ ଆମର ମୁନଷ ପିଲା କିଏ ନାଇଁ ନା। ହେଥିର୍ ଲାଗି ତ ଆମେ ଆଇଛୁ ମୁନଷ ପିଲା ଯୁଡ଼େ। ହଏ। ତମେ ଯୁଡ଼େ କି ଆମେ ଯୁଡ଼େ? ନାଇଁ, ଆମେ ବାଧ୍ୟ ପ୍ରଶ୍ନ ପଚରାମୁ। ତମେ ଖୁଲୁ ପାଟି, ଆମେ ସମୁ ପାଟି। ହଏ। ଏ, ଢୁକାତ ନାଇଁ ଆଏ ତ। ବାପରେ, ତାକର୍ ଘରକେ ଆଇଛୁ ଯେ ଆମକୁ ନାଇଁ ଢୁକାବା। ଆମର୍ ଘରକେ ଯାଇଥିଲେ କେତେ ବେଲେ ଢୁକେଇ ସାରతుନ।